ସିଙ୍ଗଡ଼ା ବଡ଼ା ପଲେଇ ଆସଲା। ପିଣ୍ଟୁ ଦା ସିଙ୍ଗଡ଼ା ଗୁଟେ, ବିରି ବଡ଼ା ଗୁଟେ, ମୁଇଁ ବି ମାନେ ବିରି ବଡ଼ା ସଜା ଚାଲିଛେ। ଗଲା ଭିଡିଓରେ ଦେଖିଥିଲା ଅଧା କାମ ହେଇଥିଲା, ଆଉ ଆଜିକା ତ ମାନେ ବଡ଼ ଭାଇ ସାମାନ ରଖିଛନ୍, ବହୁତଟି ସାମାନ ରଖିଛନ୍। ଯେନ୍ସି ବି ଭେରାଇଟି ବୋଲବ, ସବୁ ଭେରାଇଟି ଜାଗାରେ ମିଲୁଛେ। ହେଲେ ବି 4000 ଟଙ୍କା ଖାଲି ତମେ ଖାଲି ପେଣ୍ଡାଲ ଲାଗି ଏତ୍କି ଖର୍ଚ୍ଚା, ବାକି ଆହୁରି ଅଛି। Hello guys, welcome back to my new vlog. ଫେର୍ ଥରେ ସ୍ୱାଗତ ଆଉ ଗୁଟେ ନୂଆ ବ୍ଲଗ୍ରେ। ଆକ୍ଚୁଆଲି ମୁଇଁ ବାହାରି ବୁହୁରା କରି ଆସିଛେଁ ଆଜିକା ସମ୍ବଲପୁର ଯିବାର୍ ଲାଗି। ଆଉ କାଁ କରବାର୍ ଲାଗି ସମ୍ବଲପୁର ଯାଉଛେଁ, ଆପଣମାନଙ୍କୁ ଜଣାମି। ଦେଖିପାରୁଥ, ଫିଲହାଲ ଆମର୍ ଗଣେଶ ମଣ୍ଡପର ମୁଇଁ ପାଖେ ଅଛେଁ। ଗଣେଶ ମଣ୍ଡପର କାମ ଚାଲିଛେ। ଗଲା ଭିଡିଓରେ ଦେଖିଥିନା ଗଣେଶ ମଣ୍ଡପର ଆମର୍ କାଣା କାଣା କାମ ଚାଲିଥିଲା ଯେ, ଆର୍ କେତେ ଦୂର ଆଜିକା କାମ ଗଲାନ ଆପଣମାନଙ୍କୁ ଦେଖେଇ ଦଉଛେଁ। ଏଇଟା କିଛି ଭଳିଆ ଆମର୍ ଗେଟ୍ଟା ସଜା ଚାଲିଛେ। ଗଲା ଭିଡିଓରେ ଦେଖିଥିନା ଅଧା କାମ ହେଇଥିଲା, ଆଉ ଆଜିକା ତ ମାନେ ବଡ଼ ଭାଗି କାମ ପୁରା ସରିଗଲାନ। ତ ଆଜି ଫେର୍ ରାତି ଦେଖମା ଆଉ କାମ ବି କର୍ମା, କେତେ ବେଲ୍ ବାଜୁଛେ, ଫେର୍ ରାତିର୍ 1-2 ବାଜବା। ଦେଖିପାରୁଥିବ, ଫିଲହାଲ କିଛି ଇ ଭଳିଆ କାମ ହେଇଛେ ଅଧା ଅଧା, ଆଉ ବାକି କାମ ବି କର୍ମା। ସବୁ ପିଲାମାନେ ତ ମାନେ ଲାଗି ପାଟି କରି ସବୁ କାମ ମାନେ କରୁଛନ୍। ଆଉ ଏସବୁ ଇଟା ଗଲା ରାତି ସବୁ ବନ୍ଧା ହେଇକରି ଥୁଆ ହେଇଛେ ଇଟା। ଫିଲହାଲ ତ ବାହାରି କରି ନି ଯାଉଁ, ଆଉ ମୁଇଁ ଟାକିଛେଁ ପିଣ୍ଟୁ ଦାଦାକେ, କାଁ କରି ବୋଲେ ଆମର ଏଇ ଯେନ୍ ଡେକୋରେଟରର ସବୁ ହର୍ତ୍ତା କର୍ତ୍ତା ତାହାକେ ଟାକିଛେଁ। ସେ ଆସଲେ ଯେ ତାର୍ ସାଙ୍ଗେ ଆମେ ଯିମୁ ଇହାଦେ ସମ୍ବଲପୁର। ଆଉ ସମ୍ବଲପୁର ଆମେ ଆକ୍ଚୁଆଲି ଯାଉଛୁଁ ଆମର ଗଣେଶ ପୂଜାର ସାମାନ ନେଇଯିବାର୍ ଲାଗି, ପରଭା ସାମାନ। ତ ଦାଦାକେ ମୁଇଁ ଟାକିଛେଁ, ଦାଦା ଆସଲେ ଆମେ ବାହାରମା। ଫିଲହାଲ ତ ବାହାରି ପଡ଼ଲୁ ସମ୍ବଲପୁର, ଆଉ ଆଜି ଫାର୍ଷ୍ଟ ଟାଇମ୍ କର୍ମା ମୋଟୋ ବ୍ଲଗିଂ। ଦେଖମା ମୋଟୋ ବ୍ଲଗିଂ କେନ୍ତା ହଉଛେ। ବହୁତ ଏକ୍ସାଇଟେଡ୍ ଅଛେଁ ମୁଇଁ ମୋଟୋ ବ୍ଲଗିଂ କରବାରେ। ବହୁତ ଦିନ ବାହାରିଥିଲି, ଆଉ ସେଟଅପ୍ ବି ଘିନିକି ରଖିଛେଁ, ବାକି ଲୋକେସନ୍ ଆଉ ଟାଇମ୍ ନାଇଁ ମିଲୁଥେ ମୋଟୋ ବ୍ଲଗିଂ କରବାର୍ ଲାଗି। ତ ଦେଖମା ଆଜିକା। ଆଉ ସମ୍ବଲପୁର ଯିମା ଇହାଦେ, କିଛି ନାଇଁ ହେଲା ବେଲେ 45 ମିନିଟ୍ ଘଣ୍ଟେ ଖଣ୍ଡେ ଲାଗିଯିବା। ଘରେ ତ ଆମେ ପହଞ୍ଚି ଆସିଲୁନ, ଆଉ ଫାର୍ଷ୍ଟ ଟାଇମ୍ ମୋର ଏଇଟା ମୋଟୋ ବ୍ଲଗିଂ। କେନ୍ତା ଏକ୍ସପିରିଏନ୍ସ ରହେଲା ଆପଣମାନଙ୍କୁ ସେୟାର କରମି। ଭାଇ, ଆକ୍ଚୁଆଲି ସାଉଣ୍ଡ ଟିକେ ଖରାପ ଆସୁଥିବା, କାରଣ ହେଲମେଟ୍ ଟିକେ ହଲକା ଫୁଲକାଟା, ଆଉ ମୋର ଆକ୍ଚୁଆଲି ଭଏସ୍ ବି ତମେ ଟିକେ ଦବି ଯାଇଛେ, ମୋର୍ ତଣ୍ଟି ଟିକେ ବସି ଯାଇଛେ ଥଣ୍ଡା ଲାଗି। ତ କିଛି ଯଦି ଭୁଲ ଭୁଲା ହଉଥିବା ବୋଲେ ମାଫ କରିଦେବ ମତେ। ଭାଇ, ଇଟା ଗୋଡ଼ଭଗା ଛକରେ ଦେଖ, ଆମେ ଅଟକିଛୁଁ କିଛି ଖାଇବାର୍ ଲାଗି। ପିଣ୍ଟୁ ଦା କହେଲା କି କିଛି ଖାଇଦେମା ବୋଲିକରି, ଆଉ ଦେଖ, ପଇସା କାଢ଼ି ଯାଇଛେ, ତାର୍ ପାଖେ ପଇସା ନାଇଁ ତ, ସାମାନ ପତ୍ର ଘିନି ଯାଉଛେ। ପିଣ୍ଟୁ ଦା ଇଟା ପଇସା କାଢୁଛେ, ଆଉ ପଇସା କାଢି ସାରିଲା ବାଦ ସାଉଥ୍ ଇଣ୍ଡିଆନ୍ ହୋଟେଲ୍ ଦେଖ, ଇନୁ ଟିକେ ଖାଇଦେମା ଆଉ ଯିମା ସମ୍ବଲପୁରକେ। ଦେଖ, ଆମର୍ ସିଙ୍ଗଡ଼ା ବଡ଼ା ପଲେଇ ଆସଲା। ପିଣ୍ଟୁ ଦା ସିଙ୍ଗଡ଼ା ଗୁଟେ, ବିରି ବଡ଼ା ଗୁଟେ, ମୁଇଁ ବି ମାନେ ବିରି ବଡ଼ା ଗୁଟେ, ସିଙ୍ଗଡ଼ା ଗୁଟେ ମସ୍ତ ଖାଇମୁ। ଦାଦା ସାଙ୍ଗେ ଯିମୁ, ଇହାଦେ ସାମାନ ଘିନମୁ। ଯେତ୍କି ବି ଟାଇମ୍ ହେବା ଆଉ ଜାଣା ବି ଘିନମୁ, ଆପଣମାନଙ୍କୁ ଦେଖାମି ଭିଡିଓରେ। ଆକ୍ଚୁଆଲି ସାଉଥ୍ ଇଣ୍ଡିଆନ୍ର ଗୁଟେ ଜିନିଷ୍ ଭଲ୍ ଲାଗ୍ସି, ଯେତେବେଲେ ବି ଇନ୍କି ଆସ୍ବ, ଏଇଟା ଗୋଡ଼ଭଗା ଛକରେ ଅଛେ, ଯେତେବେଲେ ବି ଇନ୍କି ଆସ୍ଲେ ସବୁ ଭାଇ ଗରମ ଗରମ ଜିନିଷ୍ ମାନେ ଆଉ ବହୁତ ଭଲ୍ ଜିନିଷ୍ ମାନେ ଦଉଛନ୍ ଏ ସାଉଥ୍ ଇଣ୍ଡିଆନ୍ ହୋଟେଲରେ। ତ ସେଥିର୍ ଲାଗି ମୁଇଁ ଏ ହୋଟେଲକେ ସବୁବେଳେ ଆସି ଆଉ ବହୁତ ଥର ବି ଦେଖେଇଛେଁ ଯେ ହୋଟେଲର ବାବଦରେ ମୁଇଁ ବହୁତ ଥର ବି କହିଛେଁ ମୋର ବ୍ଲଗ୍ରେ। ଭାଇ, ଆକ୍ଚୁଆଲି ଫିଲହାଲ ତ ପୁରା ଖାନା ପିନା ସରିଗଲାନ, ଆଉ ପିଣ୍ଟୁ ଦା ସାଙ୍ଗେ ଫେରେ ବାହାରନୁ ସମ୍ବଲପୁର ଯାଉଁ, ଜଲ୍ଦି ଜଲ୍ଦି ଯାଇକରି ଜଲ୍ଦି ଜଲ୍ଦି ସାମାନ ଘିନି ଆନମା। ଦେଖ ଭାଇ, କେନ୍ତା ଖାଲି ଇଲିଗାଲ୍ ହିସାବେ ଖାଲି ଗାଡ଼ି ବ୍ୟାକ୍ କରୁଛନ୍। କହେବାର୍ ଲାଗି କିଏ ନାଇନ, ମାନେ ଯେନ୍ତା ପାରଲେ ହେନ୍ତା ବ୍ୟାକ୍ କରି ପଲଉଛନ୍। କାଣା କହେମା ଭାଇ, ନିଜର୍ ଟାଇମ୍ ବାହାର କରାଲ, ନିଜେ କାଟଲ, ସାଇଡ୍ ମାରଲ, ପଳାଲ କଲେ କଲେ। ବ୍ରିଜ୍ କେତେ ଲମ୍ବା ଅଛେ, କେତେ ଲମ୍ବା ଅଛେ ବୋଲି ହେଲା। ଭାଇ, ବ୍ରିଜ୍ ପୁରା 1.5 କିଲୋମିଟର ଅଛେ ଭାଇ, ପୁରା 1.5 କିଲୋମିଟର। ଯାହାକେ ବି ଡାଉଟ୍ ଲାଗ୍ବା ଭାଇ, ମାପି ଦେବ ହେଲା। ଆଉ ଯେନ୍ ଯେନ୍ ମାନେ ଜାନିଛ ଭାଇ, କମେଣ୍ଟ କର ଯେ କେତେ କିଲୋମିଟର ଅଛେ ବ୍ରିଜ୍ଟା। ଓଭର ବ୍ରିଜ୍ ତଲେ ତଲେ ତ ଭାଇ ମତେ ନଉଛେ ପିଣ୍ଟୁ ଦାଦା, କେନ୍କେ ଯିବା ଯେ ମୁଇଁ ବି ଆଇଡ଼ିଆ ନାଇଁ। ନାଇଁ କି ବୁଆ, ଗାଡ଼ିରେ ବି ଆନିକି ମାନବାର୍ ପଡ଼ବା। ହରନ୍ ବି ଗୁଗଉଛେ, କେଁ, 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 କେଁ ବର, ବେଙ୍ଗ କେଁ ବଲବ ହୋ। ଏଇଟା ଦଲେଇପଡ଼ାକେ ମୁଇଁ ପହଞ୍ଚି ଗଲିନ ପିଣ୍ଟୁ ଦାର ସାଙ୍ଗେ। ଏଇଟା ହେଲା ଦଲେଇପଡ଼ା, ଆର୍ ବହୁତ ଏନ୍ତା ଦୁକାନ ମାନେ ଅଛେ। ଏଇଟା ଦେଖ, ଆମେ ଲକି ମୁକୁଟ ଦୁକାନକେ ଆସିଛୁ। ଏଇଟା ପିଣ୍ଟୁ ଦା ଭିତରେ ବରାବରି କରୁଛେ। ଆକ୍ଚୁଆଲି ଆପଣମାନଙ୍କୁ ଦେଖେଇ ଦଉଛେଁ, ଯିଏ ବି ଆସବ, ଏଇ ଦୁକାନ ମାନକୁ ଆସବ, ଏଟା ସେ ଦଲେପଡ଼ା ଦୁକାନ ମାନେ ବହୁତଟେ ଅଛେ, ପୂଜା ସାମାନର ବହୁତଟେ ଜିନିଷ୍ ମିଲିଯିବା। କେତେ ଖାଲି ଗଣେଶ ପୂଜାର ସାମାନ ଅଛେ ଖାଲି ଦେଖ, ମାନେ କେନ୍ସି ବି ଜିନିଷ୍ ଘିନବାର୍ ଲାଗି ଆସଲେ ଭାଇ ଫିରି କରି ଯାଇ ନା ପାର। ଦେଖି ଦେଖ, ପୁରା ଲାଖ ଲାଖ ଟଙ୍କାର ସାମାନ ରଖିଛନ୍, ବହୁତଟେ ସାମାନ ରଖିଛନ୍। ଯେନ୍ସି ବି ଭେରାଇଟି ବୋଲବ, ସବୁ ଭେରାଇଟି ଜାଗାରେ ମିଲୁଛେ। ଏଟା ସମ୍ବଲପୁରର ଦଲେପଡ଼ାରେ ଅଛେ ଦୁକାନଟା। ଦୁକାନର ନାଁ କାଣା କି? ଲକି ଦୁକାନ ଭାଇ, ଲକି ମୁକୁଟ ଦୁକାନ। ଭାଇ, ଲକି ନାଁ ଧଇଲେ ବି ପଚରି ଦେଲେ ଲୋକ୍ କହିଦେବେ। ଖାଲି ସାମାନ ଦେଖ ଭାଇ, ଛୋଟେ ଦୁକାନ ବଲବ, ବାକି ବଡ଼ା ଧମାକା। ମୁଡ୍ ଖରାପ ହେଇଯିବା। ତୁମେ ଯେନ୍ସି ବି ସାମାନ ବଲବ, ଏ ଜାଗାରେ ମିଲିଯିବା। ସାମାନ ଦେଖ, କେତେ ସାମାନ ଖାଲି ଅଛେ ଦେଖ। ଯେନ୍ସି ଭେରାଇଟି ବଲବ, ଯାର ଯେନ୍ସି ବି ଜିନିଷ୍ ବଲବ, ମିଲୁଛେ ଦୁକାନ ନୁ ପୁରା। ଇତାକର୍ ଆଉ ଗୁଟେ ବି ଦୁକାନ ଅଛେ, ଆଉ ମୁଇଁ ସେ ଜାଗାକେ ଦୁକାନକେ ଯାଉଛେଁ। ଆଜ୍ଞା ଘରେ ତ ବହୁତ ଭଲ୍ ଏ, ପହଲା ମାନେ ନିଜର ପିଲା ବୋଲିକରି ପୁରା ବସ ବୋଇଲେ, କୋଲ୍ଡ ଡ୍ରିଙ୍କସ୍ ବି ମଗେଇଛନ୍। ଆଉ ତାକର୍ ଆଉ ଗୁଟେ ଦୁକାନ, ମାନେ ଦୁହି ଦୁକାନ ଦେଖିଥିବେ। ତ ଆପଣମାନେ ଦୁହି ଦୁକାନ ଦେଖିଦେଲେ ଜାନିପାରବେ, ଇ ଦୁକାନେ ନା ମିଲଲେ ସେ ଦୁକାନେ, ସେ ଦୁକାନେ ନା ମିଲଲେ ଇ ଦୁକାନେ। ତ ଆପଣମାନଙ୍କୁ ବି ସୁବିଧା ହେବା। ଆଉ ଇଟା ଲକି ମୁକୁଟ ଦୁକାନେ। ଯିମା ଭିତରକେ, ଇ ଦୁକାନରେ ବି କାଣା କାଣା ଅଛେ ସାମାନ ଯେ ଦେଖମା। ଆଉ ଆମେ 10ରୁ 15 ବରଷ ହେଲାନ ଇ ଦୁକାନନୁ ସାମାନ ନଉଛୁଁ, ସବୁ ବର୍ଷ ନେଇକରି ମାନେ ଆମେ ଇ ଦୁକାନରୁ ସାମାନ ନେସୁଁ। ଦେଖ, ବହୁତ ପୁରୁଣା ଦୁକାନ ଏ, ସାମାନ ବି ବହୁତଟେ ଅଛେ, ପୁରୁଣା ସାମାନ ବି ଅଛେ, ନୂଆ ସାମାନ ବି ଅଛେ। ଆଉ କଣ୍ଟାକ୍ଟ କରି କରି ସାମାନ ଯଦି ଦରକାର ବେଲେ ବି ଏମାନେ ମଗେଇ ଦେଇ ପାରବେ, ତାକର ହେତ୍କି ତାମାନେ ଇଟା ଅଛେ। ଦେଖ ଗୋଟେ ମାନେ ଇଟା କାଣା କାଣା ଇଏ ତ ମୋର୍ ହେତ୍କି ଆଇଡ଼ିଆ ନାଇନ, ବାକି ବହୁତଟେ ସାମାନ ରଖିଛନ୍। ଦେଖ, ଏଟା ସବୁ ଲେସ୍ ମାନେ ଅଛେ। ଭାଇ, ଯେନ୍ ତୋର୍ ନାଁ ମାନେ ଦେଇଛେଁ, ସେ ତୋର୍ ନାଁ କହେମି, ବାକି ଜିନିଷ୍ ଆପଣମାନେ ଦେଖିକରି କମେଣ୍ଟ କର, କେନ୍ଟା କେନ୍ ଜିନିଷ୍ ଆଏ। ଦେଖ, ବହୁତଟେ ଜିନିଷ୍ ଅଛେ। ଗଣେଶ ପୂଜା ନୁ ସଜାବାର୍ ଲାଗି ଯେନ୍ସି ବି ଜିନିଷ୍ ଦରକାର ଆର୍ ଯେନ୍ସି ବି ଜିନିଷ୍ ଲାଗ୍ବା ବୋଲି ଭାବୁଥିବ, ସବୁ ଏଇ ଦୁକାନେ ମିଲିଯିବା। ଗଣେଶ ପୂଜା ଲାଗି ମାର୍କେଟିଂ ସରିଗଲା, ଆଉ ଖାନା ପିନା ବି କରିଦେଲୁ। ବାକି ଲେଟ୍ ହେଲା ଖାଲି ମସିନି ପଟାର୍ ଲାଗି, ସେଟାର୍ ଲାଗି କିଛି ନାଇଁ ହେଲେ ବି 2ରୁ 3 ଘଣ୍ଟା ଅଟକିବାର୍ ପଡ଼ଲା, ଖାଲି ତମେ ଆନବାର୍ ଲାଗି। ତ ବାକି ଜିନିଷ୍ ଦେଖିପାରୁଥିବେ, ମାନେ ଘିନା ବିକା ସବୁ ସରିଗଲାନ, ବାହାରମୁ ଇହାଦେ ଆମେ। ଦୁଇ ଦାଦା ଭାଇ ଖାନା ପିନା ତ କରି ସାରିନ। ତ ଯାଉଁ ଦେଖମା କାଣା କାଣା ଇହାଦେ ଆମେ ଘିନି କରି ନଉଛୁ ଯେ। ଦେଖ, ଏଇଟା ମସିନି ପଟା ଆମେ ଘିନିଛୁ, ଆଉ ଇତାର ଦାମଟା ହେଲା କିଛି ନାଇଁ ହେଲେ ବି 4000 ଟଙ୍କା। ଖାଲି ତମେ ଖାଲି ପେଣ୍ଡାଲ ଲାଗି ଏତ୍କି ଖର୍ଚ୍ଚା, ବାକି ଆହୁରି ଅଛେ। ଆଉ ଦେଖ, ଏଇଟା ପରଭାର୍ ଲାଗି ଏଇଟା ସାମାନ ପତର ଘିନିଛୁ ଆମେ। ଏଇଟା କାଁ ପେପର ବୋଇଲ କି? ଏଇଟା ରୋଲେକ୍ସ ପେପର, ଯେନ୍ଟା କି ଜରି ଆର୍ ତାମଡ଼ା ପେପର କିଛି ଗୋଟେ ମିକ୍ସିଂ କରାହେଇକରି ବନା ହେଇଛି। ମାନେ ହେନ୍ତା ତାମାନେ ହଲକା ଫୁଲକାଟା ନୁହେଁ ସେ। ଆଉ ଏଇଟା ଗୋଟେ ରହେଲା ଭେଲଭେଟ୍ ପେପର। ଆଉ ଏଇଟା ବୁଢ଼ା ପଟା, ଏସବୁ ଇଟା ତ ଖାଲି କମ୍ପଲସରି ଜିନିଷ୍ ଏ, ବାକି ଏତ୍କି ଏତ୍କି ଆହୁରି ପାଞ୍ଚ ଏତ୍କି ନେବାର୍ ଅଛେ। ଆଉ ଏକନ ସାମାନ ବି ନାଇନ ବର୍ତ୍ତମାନ ଇହାଦେ, ଆମେ କହିଦେଇଛୁ, ଅର୍ଡ଼ର ଦେଇଦେଇଛୁ, ମଗାମା। ତ ଏଇ ସବୁ ଜିନିଷ୍ ଧରିକରି ଇହାଦେ ଯିବାର ଅଛେ ଆମକୁ। ଗଣେଶ ପୂଜାର ଆଜିର ମାର୍କେଟିଂ ତ ସରିଲାନ, ଆଉ ଇହାଦେ ଲଦା ଲଦି କର୍ମା। ପିଣ୍ଟୁ ଦା ଗାଡ଼ି ମୁରଉଛେ, ଖାନା ପିନା ପେଟେ ହେଇଗଲାନ, ଆଉ ବେଶୀ ହଇରାଣ ବି ହେଇଗଲୁନ। ଆଉ କିଛି ଇହାଦେ ଘିନବାର୍ ବିକବାର୍ ତ ନାଇନ, ବାକି ଯେତ୍କି ବି ଅଛେ ଇହାଦେ ଧରିକରି ଯାଉଛୁ, ମହେସନା ପଟି ଆର୍ ଆମର ସାମାନ ପତର। ଘିନା ବିକା ସରିଲା, ଆଉ ଫିରବା ବହୁତ ଟାଇମ୍ ବାଦ ପୁରା ହଇରାଣ ହେଇଗଲୁନ। ବାକି କାମ ତ ନୁହେଁ ସରେ ତାହେଲେ, ଆଉ ସାମାନ ବି ଘିନବାର୍ ନୁହେଁ ସରେ, ସେଥିର୍ଲାଗି ଆଉ ଥରେ ଆମକୁ ଆସବାର୍ ପଡ଼ବା ସମ୍ବଲପୁରକେ। ଆଉ ମାତ୍ର ଦୁଇ ତିନିଟା ସାମାନକେ କିଛି ନାଇଁ ହେଲେ ବି 10,000 ଟଙ୍କା ହେଇଯାଉଛେ। ସାମାନ ବହୁତ ରେଟ୍, ଜିନିଷ୍ ପତର ବି ବହୁତ ରେଟ୍, ତ ସେଥିର୍ଲାଗି କମ୍ ସାମାନକେ ନେଇକରି ଯାଉଛୁ। ଆଉ ଫେର୍ ଥରେ ଆସମୁ, ଯେନ୍ଟା କି 20-25,000 ଟଙ୍କା ସାମାନ ନେବାର ଅଛେ। ଆଜିର ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟ କରି ନିଶ୍ଚୟ ଜଣାବ। ଆଉ ଆମର ଗଣେଶ ବାବାକେ ଜୟ ବାବା ଗଣେଶ ବୋଲିକରି କମେଣ୍ଟ କରବ ଭାଇ। ଆଉ ଯଦି ପହଲା କରି ଚ୍ୟାନେଲ୍କେ ଆଉଛ ଭାଇ, ସବସ୍କ୍ରାଇବ୍ କର ଏନ୍ତା ନୂଆ ନୂଆ ବ୍ଲଗ୍ ଦେଖବାର୍ ଲାଗି। ଆଉ ଟିକେ ମହାନଦୀ ଖାଲି ଦେଖିଦିଅ।